ଜୟ ମା ସମଲେଇ। ଆମର ଡଲ୍ଲୁ ତରଫ ଆଡ଼ୁ ବି ସମସ୍ତଙ୍କୁ ଜୁହାର। ଆମେ ଗଲା ଥର ଭିଡିଓଟେ ଦେଇଥିଲୁ ବାଇକ୍ଟେ, ପ୍ରକାଶ ଲାଲ ଦାଦା ଆଉର ତାକର ନାଁ ଥି, ତାକର ବିଷୟ ଥି, ତାକର କେନ୍ତା ପ୍ରୋବ୍ଲେମ୍ ହେଇଛେ। ଏକ୍ଚୁଆଲ ଜିନିଷଟା କାଣା ଯେ ଆମେ ତ ଜାନି ନି ପାରୁ। ଆକ୍ସିଡେଣ୍ଟ ନା ତାଙ୍କୁ କିଏ ଲାଗିଛନ୍ ନା କାଣା ଅସୁବିଧା ହେଇଛେ, ଏକ୍ଚୁଆଲ ଜିନିଷଟା ଆମେ ନି ଜାନି। ଆଉ ଆମେ ଯେନ୍ ଶୁନିଥିଲୁ ଫାର୍ଷ୍ଟ ଟାଇମ୍ ଯେନ୍ଟା ଜନା ଶୁନା ହେଲା, ଆମେ ଆକ୍ସିଡେଣ୍ଟ କେ କହିକିରା ଆମେ ଦାଦାକେ ହେଲ୍ପ କର୍ମା ବଗେରା କହିଲୁ, ତ କିଛି ଭୁଲ ହେଇଥିବା ହେଲେ ମାଫ କରବ। ଲେକିନ୍ ଏକ୍ଚୁଆଲ ଥି ଆମେ ତାହାକୁ ହେଲ୍ପ କର୍ମା ଆଉ ତାହାକୁ ଜଲ୍ଦି ରିକଭରି କର୍ମା ହେଲେ ଆମେ ଏକ୍ଚୁଆଲ ଜିନିଷଟା କାଣା ଜାନି ପାର୍ମା। ତ ମୋର୍ ଆଡ଼ୁ ଅନୁରୋଧ ହେ, ଆମ ଡଲ୍ଲୁ ଟିମ୍ ଆଡ଼ୁ ବି ଅନୁରୋଧ ହେ, ସମସ୍ତେ ଦାଦାକେ ହେଲ୍ପ କରୁନ୍। ଆଉ ଏଇଟା ଆମର୍ ପ୍ରକାଶ ଲାଲ ଦାଦା, ତାକର ମିସେସ୍, ତାକର ଆକାଉଣ୍ଟ ନମ୍ବର। ଆଉ ତାପରେ ରିକଭରି ହେଇଗଲେ ବହୁତ ଖୁସି ଲାଗ୍ବା, ପ୍ଲସ୍ ନୂଆ ନୂଆ ଗାନା ଶୁନମା ତାକରନୁ, ବହୁତ ସୁନ୍ଦର ଲାଗ୍ବା। ଏଖେନ୍ ଦୁଃଖ ଲାଗୁଛେ, ଦାଦା ପ୍ରୋବ୍ଲେମ୍ ନେ ଅଛନ୍, ଭଗବାନ ତାଙ୍କୁ ଜଲ୍ଦି ରିକଭରି କରିଦଉନ୍। ଆଉ ଦାଦାକେ ଲଭ୍ you ବହୁତ ସାରା, ଯେ ସେ ଦାଦା ଜଲ୍ଦି ଭଲ୍ ହେଇଯାଉନ୍। ଆଉ ବହୁତ ଜୟ ମା ସମଲେଇ, ତାଙ୍କୁ ଜଲ୍ଦି ଭଲ୍ କରିଦଉନ୍, ଆମର ଆଡ଼ୁ ବିନତି ଅଛେ। ଆଉ ସମସ୍ତେ ହେଲ୍ପ କରୁନ୍ ଦାଦା କରି। ଜୟ ମା ସମଲେଇ।